ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ବିଭୂତି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆଉ ଚାହା ହେଇଗଲାନ ବେଲେ ପିଆ ପିଇ କଲେନ। ଆର୍ ଟିଫିନ୍ ବନଉଛେ ଏଛେନ୍ ସୁଜି ଉପମା। ସୁଜି ବନଉଛେ। ସୁଜି, ନି ଖାଉ ତ? ନି ଖାଉ? ସୁଜି ଖାଇ ତ। ଆରୁ କାଣା ଖାଇମୁ ବୋଲଛେ? ସନ୍ଧ୍ୟାରେ ମ୍ୟାଗି ଘିନି କରାମା ହେଲା। ମ୍ୟାଗି ବନ୍ଦ କରିଦେଲା ପରେ ବୋଲେ ଏଟା ସତା। ଏ ବୁଆ, କିନି ଆନବାର, କିନି ଦୁକାନ ବାଲେ ନି। ରାତି କେନ ମିଲବା ବେଲେ ମନେ କରାମି ବାପାକେ। ଠିକ୍ ଅଛେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କରମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆର୍ ସେ ରଡ଼ଲାନ ଏଟା ମ୍ୟାଗି ଖାଇବାର୍ ଲାଗି। ଭାତ ବସିଛେ ଖାଲି, ଦାଇଲ ଦୁଲା ବି ନି ବସାବାର୍ ତା। ଯେତେ ନୁନ୍ ହଲଦି ଲାଗାବାର କଥା ଏଟା ଦେଇଦେଲା। ବାବୁରେ ବଲ ଗେଟ୍ ଖୁଲବା ଯେ, ଏ ବୁଇ। ଏ, ଫୁଟି ଯିବା ଆଖିରେ ଦେ। ଲୁହା ବାଜି ଯିବା ବେଟା ଆଖି। ବାବୁ ଶୁଇ ପଡ଼ିଛି କେ? ପ୍ରୀତି ବନାଲା ଏଟା ସୁଜି ଉପମା। ଆରୁ ରଖିଦେଇଛେ ଏଟା, ଆମେ ଦୁଇ ଜଣ ନି ଖାଇବାର୍ କିନି। ନିନି କାନ୍ଦଲା ବି କିନି, ଏଟା ମୁଇଁ ମ୍ୟାଗି ବନେଇ ଦଉଛେଁ। ସେ ଯେନ୍ଟା ଜିଦି କରୁଛେ ଏବେ କେନ୍ତା ଯେ ସେଟା ହେଲେ ତାହାକେ ଚଲେ। ମ୍ୟାଗି ଟିକେ ଖାଇମି ବୋଇଲେ ତ ଏଟା ବନେଇ ଦଉଛେଁ, ରଡୁଛେ କେତେ। ଭାତ ହେଇଗଲାନ, ଦାଇଲ ବସିଛେ। ବୁଇ କାଣା ପିଉଛେ ଗା? ଭଲ୍ କରି କହ। ଅମୁଲ କୁଲ। କେବେ ଆନିଥିଲୁ ତନୁ? କାଲି ଆନିଥିଲୁ? କାଲି କେଁ? ଆର୍ ଫ୍ରିଜରେ ରଖିଦେଇଥିଲୁ? ଦେଖ, ଥଣ୍ଡା ହେଇଛେ, ଟଣ୍ଟି ଚିଆଁବା। ଆର୍ ମ୍ୟାଗି କେନ୍ତାରେ ଖାଇବୁ ସେ? ଏ ଛି ରେ, ଏଡ଼ିକି। ଯା ବେଟା, ଅଧା ରଖିଦେଇଥିବୁ, ଯା ଫ୍ରିଜ୍ ନେ ଖାପନି ଦେଇ ଦେଇକିରି, ତୋର ମ୍ୟାଗି ହେଲା ନା ଧନ? ମ୍ୟାଗି ବନଉଛେ, ଆର୍ ଏତିକି ନି ପନିର କାଟୁଛେ। ବେଲେ ମୁଇଁ କାନ୍ଦୁଥିଲା ବେଲେ ମୁଇଁ ବନେଇ ଦେସି ବେଲେ ଏଇଟା। ପାଏନ୍ ଟିକେ ଦେଇ ଦେଇଛେ ବେଲେ ଏନ୍ତା ହେଇଛେ ଏଇଟା। ଟିକେ ଶୁଖିଯିବା, ତାହାକେ ଦେଇଦେମି। ଖାଲି ଟିକେ ନ ପୁରା ପାତଲଘଣ୍ଟା ଟିକେ ଆରୁ ମସଲା, ସେ ମ୍ୟାଗି ମସଲା ବି ଟିକେ ନ ଦେଇଛେ, ନହେଲେ ରାଗ କଲେ ଖାଇ ନି ପାରେ କିନି। ଏଇଟା କାଟୁଛେ ଇତି ପନିର। ନା ଇତି। କରେଇ ବସେଇଥିମି। ଠିକ୍। ସୁରସୋ ସରିଗଲା, ଏଇଠି ବାହାର କଲେ ଯେ ଟିକେ। ହେଇଗଲା ଏଇଟା। ଲୁଣ ହଳଦୀ ଗୋଲାପ। ଏନ୍ତାଟାକେ ଡରି ମରସି, ଦେଖିଲୁ? ଫଟୋ କରି ଫୁଟିଗଲା। ମିର୍ଚା। ଏଛେନ୍ ଜୀବନ ପଲେଇ ଯାଇଥିତା ବେଲେ। ଏଟା ନୁନ୍ ହଲ୍ଦି ଦେଇଦେଲା। ଆର୍ ଆମର୍ ଘରେ କିନି ସେ କାଜୁ ବଟା ବୁଟି ଏନ୍ତାଟା ମାନେ ଦେଲେ କିନି ପସନ୍ଦ ନି କରନ୍ ବୋଇଲେ ପୁରା ସାଧା ରାନ୍ଧବା ଆଲୁ ତରକାରୀ ଲାଗେ। ଏଟା ପାଏନ୍ ଟିକେ ଗରମ୍ କରିଦେଲା ଆର୍ ହଲ୍ଦି ଟିକେ ଆର୍ ନୁନ୍ ଟିକେ ଦେଇଦେଇକିରି କିନି, ପକେଇ ଦେଇଛେ। ଆର୍ ଆଜି ପୁରା ଟିକେ ଟାଣ୍ ହେଇଛେ ବୋଇଲେ ଆରୁ ବସେଇଛେ ତାର୍ ହେଟାକେ। ଆର୍ ଏତ୍କି ଅଛେ। ସୁରସୋ ଆର୍ ତେଜପତର୍ ଟିକେ ଦେଇଦେମା। ସୁରସୋ ଫୁଟିଗଲାନ, ତାରପରେ ଉଇଲ୍ ଦେଇଦେମା। ଉଇଲ୍ ଇଟା ଲାଲ୍। ଲାଲ୍ ଦିଶଲାନ, ଏଥି ହଳଦୀ ଗୁଣ୍ଡ ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ଦେଇଦେମା। ଆଗରୁ ଦେଇଦେଲେ ଟିକେ ଇଟା କଲର୍ ଟିକେ ଆଏସି, ବେଲେ ହେଥିର୍ଲାଗି ମୁଇଁ ହଳଦୀ ପାଉଡର ଆର୍ ମିର୍ଚା ପାଉଡର ଉଇଲ୍ ଭାଜି ହେଲା ବେଲେ ଦେଇଦେସି। ତାରପରେ ମସଲା ଦେଇଦେମା। ମସଲା ଭାଜି ହେଇଗଲାନ, ତାପରେ ଦେଇଦେମା ପାତଲଘଣ୍ଟା। ନୁନ୍ ଦେଇଦେମା। ପନିର୍ ଥି ବି ନୁନ୍ ଦେଇଥିମା ଆରୁ ଆଲୁ ଥି ବି, ହେଲେ ସେ ହିସାବେ ଏଥି ଦେଖିକରି ନୁନ୍ ଦେମା। ମସଲା ଇଟା ହେଇଗଲାନ, ପାତଲଘଣ୍ଟା ବି ସିଝିଗଲାନ। ଇହାଦେ ସେ ଗରମ ପାନିରେ ଯେନ୍ ପନିର୍ ଦେଇଥିମା, ଦେଇଦେମା ଏଥି। ଏଟା ଟିକେ ମସଲାରେ ମିଶେଇ ଦେମା। ଆର୍ ପାଏନ୍ ଟିକେ ଦେଇଦେମା। ଆଉ ଇହାଦେ ଆଲୁ ଦେଇଦେମା, ଆଲୁ ଯେନ୍ ସିଝେଇକିନା ରଖିଥିମା। ରେଡି ହେଇଗଲା ଆମର ଆଲୁ ପନିର ତରକାରୀ।